ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେମାନେ ବି ସମସ୍ତେ ଭଲରେ ଅଛୁଁ। ଆଉ ଏଇଟା ମୁଇଁ ରେଡି ଫେଡି ହେଇକିରି ବାହାରି ଗଲିନ, କାମ୍ ଘରଟେ ଯାଉଛୁଁ। ଗୁଟେ ଝିଅର ତାର୍ ଶ୍ୱଶୁର ବୁଢ଼ାଟେ ଖରାପ ହେଇଯାଇଛନ୍। ଝିଅ ଅଛେ ଇସି ମେମ୍ବରରେ, ଆମର୍ ପଞ୍ଚାୟତରେ ଯେନ୍ ଅଛନ୍ ଷ୍ଟାଫ୍ ମାନେ, ସେଥିରେ ଇସି ମେମ୍ବର ହେଇଛେ। ଆଉ ଏଇଟା ସମସ୍ତେ ରେଡି ଫେଡି ହେଇକିରି ଆସିଛୁଁ। ଆଉ ଗୁଟେ ଆମର୍ ଇସି ମେମ୍ବର ଦିଦି ଘରନେ ଆମେ ସମସ୍ତେ ଅଛୁଁ। ଦେଖୁନ୍, ସମସ୍ତେ ଏଇଟା ବସିଛନ୍, ତଲେ ବସିଛନ୍, ରେଷ୍ଟ କରୁଛନ୍। ସମସ୍ତେ ଠୁଲ୍ ହେଇକିରି ଯିମୁ, କାଏଁଯେ କି ଆମର୍ ଷ୍ଟାଫ୍ ଆନ୍ ସମସ୍ତେ ମିଶିକରି ଯିମୁ। ଆଉ ଏଇଟା ଦେଖୁନ୍, ରେକୁର ବେଟା କେନ୍ତା ଲୁକୁଛେ ଯେ, ଡିଜାଇନ୍ କରୁଥିଲା ମତେ ଦେଖିକରି। ତାର ବାଦ ଏଇଟା ସମସ୍ତେ ଏନ୍ତା ବସିଛୁଁ। ଆଉ ଏଇ ଦିଦି ତାଙ୍କର୍ ଘର୍ ଏଇଟା। ଆଉ ସେ କେତେ କଷ୍ଟେ ଆମକେ ଦହି ପାଏନ୍ ଦେଇଛନ୍। ଆଉ ତାଙ୍କର୍ ଘରେ ଗୁରସ୍ ବେଶୀ ହେସି, ବହୁତ ବହୁତ ଖର୍ଚ୍ଚା କରିକରି ଆମର୍ ଲାଗି ବନଉଛନ୍। ଦେଖୁନ୍, ଏଇଟା ତରବୁଜ କାଟୁଛନ୍ ରିତୁ। ତାର ବାଦ ମୁଇଁ ଡାକଲି ସଙ୍ଗୀତାକେ, "ସଙ୍ଗୀତା ଆସ, ଟିକେ କାଟି ଲାଗବ" କହିଲି, ତରବୁଜ ହେଲ୍ପ କରି ଲାଗବ କହିଲି। ଏଇଟା ସଙ୍ଗୀତା କାଟୁଥିଲେ, ଜଷ୍ଟ ପନଖିଥି ରଖଲେ। ଏଇଟା ରିତୁ ଟେଷ୍ଟ କରୁଛନ୍ ତରବୁଜଟା କେନ୍ତା ଲାଗୁଛେ ବୋଲିକିରି। ତାର ବାଦ ମତେ କହିଲେ ଦହି ପାଏନ୍ ବନାବାର୍ ଲାଗି। ଦେଖୁନ୍, ଇ ଗଞ୍ଜିଥିକେ ଦହି ପାଏନ୍ ବନଉଛୁଁ ଗଞ୍ଜେ। ଆଉ ମୁଇଁ ଦହି ପାଏନ୍ ପୁନି ବନାଲି। ଆଉ ଏଇଟା ସଙ୍ଗୀତା ଆଉ ରିତୁ ଟିକେ ଟିକେ ଖାଇମୁ କହିଲେ, ଟେଷ୍ଟ କରୁଛନ୍, ତରବୁଜ ଖାଉଛନ୍ ଦେଖୁନ୍। ଆଉ ଏଇଟା ଦେଖୁନ୍, ମୁଇଁ ବନେଇଛେଁ ଦହି ପାଏନ୍, ବହୁତ ବଢ଼ିଆ ଲାଗୁଥିଲା କହିଲେ ସମସ୍ତେ, ଭଲ୍ ଭଲ୍ ଲାଗଲା କହିଲେ, ଦହି ପାଏନ୍ ବଢ଼ିଆ ଟେଷ୍ଟ ଲାଗୁଥିଲା, ଆମର୍ ଏତେ ନି ଖାଇ। ଆଉ ଦେଖୁନ୍ ଏଇଟା, ଆଉ ଏଇଟା ରିତୁର ବେଟା ସିଆଡ଼େ ଦୁମୁଛେ, ହସୁଛେ ଆମକେ ଦେଖିକରି। ତାର ବାଦ ଏଇଟା ଦେଖୁନ୍, ଜଣେ ଲେମ୍ବୁ ପାଏନ୍ ପିଉଛନ୍ ଆଉ ଜଣେ ତରବୁଜ ଖାଉଛନ୍। ତାର ବାଦ ମତେ କହିଲେ ଦେବାର୍ ଲାଗି ଦହି ପାଏନ୍ ସମସ୍ତଙ୍କେ, ଆଉ ତରବୁଜ ଫାଲେ ଫାଲେ ଦେଇଆ କହିଲେ। ମୁଇଁ ଗଲି ତରବୁଜ ଦେଇ କାଏଁଯେ ସେ ଭିଡିଓଟା ଏଥି ନି ଦେଇ, କାଏଁଯେ କି ଧରବାର୍ ଲୋକ୍ କେହି ନି ଥାଇ। ସମସ୍ତେ ଆମେ ମିଲିମିଶି କରି। ତାର ବାଦ ପୁନମ ଦିଦି ଆସଲେ। ଦେଖୁନ୍, ପୁନମ ଦିଦି ଆସଲେ, ତରବୁଜ ବଢ଼ିଆ ଲାଗୁଛେ କହିଲେ, ଖାଲେ ଖାଇ ଦେଖିଲେ। ଆଉ କେନ୍ତା କେନ୍ତା ମୁହଁ ପଗଲେ ପଗଲେଇ କରି ଖାଉଛନ୍ ଦେଖୁନ୍। ଆମେ ସବକର୍ ସାଙ୍ଗେ ବହୁତ ବଢ଼ିଆ ମିଶିକରି ଥିସୁଁ, ଯେତ୍କି ବି ଆମର୍ ଦିଦିମାନେ ଅଛନ୍, ଷ୍ଟାଫ୍ ମାନେ ଅଛନ୍, ଆମେ ସମସ୍ତେ ହସି ଖୁସି କରି ଥିସୁଁ ଆଉ ବହୁତ ବଢ଼ିଆ କାମ୍ କରସୁଁ। ଏଇଟା ନିନି ଛୁଆ ବି ତରବୁଜ ଖାଉଛେ। ଏଇଟା ପୁନମ ଦିଦିର ବେଟା। ଆଉ ତାର ବାଦ ସଙ୍ଗୀତା ସବକେ ବଢ଼ଉଛନ୍ ଦହି ପାଏନ୍ ଦେବାର୍ ଲାଗି। ଆଉ ମତେ କହିଲେ ଟିନା ଦେଇକରି ଆସ କହିଲେ, ମୁଇଁ କହିଲି ରିତୁକେ ଦେଇକରି ଆସ କହିକରି। ଆଉ ଜଷ୍ଟ ଇଟା ମତେ ଖାଇବାର୍ ଲାଗି ଦେଲେ, ମୁଇଁ ଖାଉଛେଁ ବସିକରି। ତାର ବାଦ ଆମେ ବାହାରି ଗନୁ କାମ୍ ଘରକେ ଯିବାର୍ ଲାଗି, ସମସ୍ତେ ରେଡି। ଆଉ ନିଜର୍ ନିଜର୍ ଗାଡ଼ି ମାନକେ ସମସ୍ତେ ଇଟା ରେଡି ହେଇଛନ୍ ଯିବାର୍ ଲାଗି, ସମସ୍ତେ ମିଶିକରି ଯିସୁଁ ଆମେ। ଆଉ ମୁଇଁ ଦେଖୁନ୍ କେନ୍ତା ଦିଶୁଛେଁ, କେନ୍ତା ଦେଖା ଯାଉଛେଁ, ଭଲ୍ ଦେଖା ଯାଉଛେଁ କି ନି, କମେଣ୍ଟ କରିକରି ବତାବେ। ମୁଇଁ ରେଡି ହେଇଗଲି ଇଟା ଯିବାର୍ ଲାଗି। ମୋର୍ ସାଙ୍ଗେ ଆଉ ଜଣେ କାକି ଗୁଟେ ଯାଇଥିଲେ, ଆମର୍ ଗାଁର ଇସି ମେମ୍ବର ସେମାନେ। ଆଉ କାକି ଆଉ ମୁଇଁ ଦୁହି ଜଣ ବସିକରି ଗନୁ। ତାରପରେ ଦିଦି ଗୁଟେ ଭେଟି ପକାଲେ, କାମ୍ ଘରନେ ପହଞ୍ଚି ଗନୁ ଇଟା। ଦିଦି ଗୁଟେ ଭେଟି ପକାଲେ, ଆଉ ମତେ ଗଲେ ମିଲିଗଲେ, ଆଉ ବହୁତ ଖୁସ୍ ହେଲେ। ସେନୁ କାମ୍ ଘରନେ ପଇସା ପୁସି ଦେଇକରି ଗନୁ ସିଧା ଭିତରକେ ଖାଇବାର୍ ଲାଗି। ଏଇଟା ସେ ଆଗଦି ଇଟା ଖାଇବାର୍ ଲାଗି ସୁବିଧା କରାହେଇଛେ। ଆଉ ଏଇଟା ସେ ଝିଅ ଏ, ତାଙ୍କର୍ ଶ୍ୱଶୁର ଯେନ୍ ଖରାପ ହେଇଥିଲେ, ତାଙ୍କର୍ ହେ ଝିଅ ଏ। ଆଉ ଏଇଟା ସମସ୍ତେ ଏଇଟା ଭାତ୍ ଭୁତା, ଏଇଟା ମୁଇଁ ଭାତ୍ ଟିକେ ହେଲ୍ପ କରି ଲାଗ୍ସି କହିଲି, ଭାତ୍ ଭୁତା ବଢ଼ଉଥିଲି। ଆଉ ଏଇଟା ଜଷ୍ଟ ଟିକେ ଭିଡିଓ ବନେଇଥିଲି। ତାର୍ ବାଦ୍ କହେଲି ରିତୁକେ, ଆସ ଟିକେ ନେଇଯାଅ ମୋବାଇଲ୍କେ ଟିକେ, ମତେ ଟିକେ ସୁଟ୍ କରିଦିଅ, ଇଆଡ଼େ ଭିଡିଓ ବନେଇ ଦିଅ। ରିତୁ ଆସ୍ଲେ। ଆଉ ଏଇଟା ଆମର୍ ଷ୍ଟାଫ୍ ମାନେ ବି ସମସ୍ତେ ଖାଏଲେ। ରିତୁ ଇଟା ନେଉଛନ୍ ମୋବାଇଲ୍କେ। ଆଉ ଏଇଟା ସବୁଆଡ଼େ ଟିକେ ସୁଟ୍ କରିଦେବେ। ଆଉ ଏଇଟା ରିତୁର୍ ବେଟା ଏଇଟା ଖାଇକି ବସିଥିଲା। ଏଇଟା ବହୁତ ଆଇଟମ୍ ଦିଆ ହେଇଥିଲା, ପାଞ୍ଚ ଛଅଟା ଆଇଟମ୍ ଥିଲା, ଭଲ୍ ଲାଗଲା। ସମସ୍ତେ ମିଲିମିଶିକିରି ଖାଏଲୁ। ଖାଏବାରଟା ବେଶୀ ବଡ଼୍ ଜିନିଷ୍ ନୁହେଁ, ଯେହେତୁ ଆମର୍ ଷ୍ଟାଫ୍ ହେ ଝିଅଟା, ବେଲେ ଆମକେ ତ ଯେନ୍ତା କରି ହେଲେ ପହଞ୍ଚବାର୍ କଥା ସେ ଜାଗାକେ, ଯାଇକରି ହେଲ୍ପ ବି କରବାର୍ କଥା। ସମସ୍ତେ ଆମର୍ ବହୁତ ବଢ଼ିଆଁ, ସମସ୍ତେ ଆମେ ଯିସୁଁ, ଯେନ୍ ଜାଗାକେ ଗଲେ ବି ସମସ୍ତେ ମିଲିମିଶିକରି ଯାଏସୁଁ। ଆଉ ଏଇଟା ଅନିତା ଫୋନ୍ ଥି କଥା ହଉଛନ୍ ଆଉ ଏଇଟା ଭିଡିଓ ବନଉଛନ୍ କହୁଛନ୍, ହସି ପକଉଛନ୍। କାଏଁଯେ କି ସମସ୍ତେ ଟିକେ ଲାଜେ ଲାଜେ ହେସନ୍, କାହାରିର୍ ଏନ୍ତା ଅଭ୍ୟାସ୍ ନିନ ନା ଭିଡିଓ ଥି ଆସି, କାଏଁଯେ ମୋବାଇଲ୍ ମାନକେ ଦେଖିଲେ ଟିକେ ଲଜେଇ ଲଜେଇ ଯାଏସନ୍। ଆଉ ଏଇଟା ଦଉଥିଲି ମୁଇଁ ଭାତ୍, ହେଲ୍ପ କରି ଲାଗୁଥିଲି। ତାର୍ ବାଦ୍ ସମସ୍ତଙ୍କେ ଖୁଏଇ ପିଏଇ ନେଲି, ସେନୁ ମୁଇଁ ଖାଏଲି ଭାତ୍। ଆଉ ଟିକେ ବସ୍ନୁ, ବୁଲାଚଲା ଟିକେ କର୍ନୁ, ଆଉ ତାର୍ ବାଦ୍ ଗନୁ ଘର୍। ଆଉ ଏଇଟା ଦେଖନ୍ତୁ, ଏଇଟା ଫଟୋ ଗୁଟେ ଦୁଇଟା ଏଇଟା ଘିଚେଇ ଦିଅ କହେଲି। ଫଟୋ ଟିକେ ସୁଟ୍ କଲି। ଠିକ୍ ଅଛେ, ରହେଲି। ମୋର୍ ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍।